ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛ ସଭେ? ତ ଗାଇଜ୍ ୟାର୍, ଫ୍ରେଣ୍ଡସ୍, କି ମୋର୍ ଇ ଚ୍ୟାନେଲଟା ବନ୍ଦ ହେଇକରି ରହିଯାଇଛେ। କାଏଁଥିର୍ ଲାଗି କି ଇ ଚ୍ୟାନେଲରେ ଆମେ କମେଡ଼ି ଭିଡ଼ିଓ ବନଉଥିନୁ, ଆଉ ସେ ଯେତେ ବି କାଷ୍ଟ ଥିଲେ, ସେମାନେ ଯେ ଯାର୍ ଇଏରେ ରହିଯାଇଛନ୍। ତ ଗାଇଜ୍, ମତେ ମୋର୍ ଯେନ୍ ବ୍ଲଗ୍ ଚ୍ୟାନେଲ୍ ଅଛେ, ସେଥିରେ ବହୁତ କମେଣ୍ଟ ଆସୁଛେ କି ତମେ ଲୋକାଲ୍ ଲାଙ୍ଗୁଏଜରେ ବ୍ଲଗ୍ ବନାଅ, ତ ଲୋକାଲ୍ ଲାଙ୍ଗୁଏଜରେ ବ୍ଲଗ୍ ବନାଅ। ତ ଗାଇଜ୍ ୟାର୍, ମୁଇଁ ଭାବୁଛେଁ ଇ ଚ୍ୟାନେଲରେ, ଆମର୍ ଯେନ୍ ସମ୍ବଲପୁରୀ ଥ୍ରୀ ଇଡ଼ିୟଟ୍ ଚ୍ୟାନେଲ୍, ଇଟାକେ ଚେଞ୍ଜ କରିଦେମି। ଆଉ ଇଟା ତ ମୋର୍ ପର୍ସନାଲ୍ ଆଏ, ମୁଇଁ ସେମାନକେ କାଷ୍ଟ ଟାଇପ୍ର ରଖିଥିଲି, ସେମାନେ ପାର୍ଟନରସିପ୍ କର୍ମା ବୋଇଲେ ପାର୍ଟନରସିପ୍, ବଟ୍ ସବୁ ମୋର୍ ଅଣ୍ଡରରେ ଥିଲା। ବଟ୍ ସେମାନେ ତ ନି ଆଏବାର୍ ଏବେ, ତ ସେଥିର୍ ଲାଗି ମୁଇଁ ଭାବୁଛେଁ ଇ ଚ୍ୟାନେଲରେ ମୁଇଁ ମୋର୍ ଲୋକାଲ୍ ଲାଙ୍ଗୁଏଜରେ ବ୍ଲଗ୍ କର୍ମି କି, ସେଟା ଆପଣମାନେ କମେଣ୍ଟ କର। ତ କମେଣ୍ଟ କଲେ ମତେ ଜଣା। ମତେ ବହୁତ ଲୋକ୍ କହୁଛନ୍ ରୋଷ୍ଟ ବି କର ବୋଲିକି, ଯେହେତୁ ଗୁଟେ ରୋଷ୍ଟ ଭିଡ଼ିଓ ଯେନ୍ଟା ଅଛେ ମୋରଟା, ସେଟା ଟିକେ ଟିକେ କରି ତାର୍ ଭ୍ୟୁଜ୍ ଅଟୋମେଟିକ୍ ବଢ଼ତେ ଯାଉଛେ। ବହୁତ ଲୋକ୍ କହୁଛନ୍ ରୋଷ୍ଟ କର, ବଟ୍ ରୋଷ୍ଟ କରବାର୍ ଲାଗି ମୋର୍ ହେତେ ଇଟା ନାଇନ, ରୋଷ୍ଟ କରବାର୍ ନାଇନ। ରୋଷ୍ଟ କଲେ ବହୁତ ରିସ୍କ ଅଛେ, ବହୁତ କିଛି ଝଞ୍ଝଟ, ସେଟା ଯେନ୍ଟା କି ମତେ ଦରକାର ନାଇନ। ଯାହାଥିର୍ ମୁଇଁ ସିମ୍ପଲ୍ ଏଥିରେ ମୋର୍ ଲୋକାଲ୍ ଲାଙ୍ଗୁଏଜରେ ବ୍ଲଗ୍ କର୍ମି କି ନାଇଁ କରେ, ଟିକେ କମେଣ୍ଟ କର। ନାଇଁ କମେଣ୍ଟ କଲେ ବି ଚଲବା, ବଟ୍ ମୁଇଁ ତ ଭାବିଛେଁ ଯେ ଇ ଚ୍ୟାନେଲ୍ରେ ମୁଇଁ ମୋର୍ ଲୋକାଲ୍ ଲାଙ୍ଗୁଏଜର ବ୍ଲଗ୍ ବନାମି, ଆଉ ସେ ଚ୍ୟାନେଲ୍ରେ ମୋର୍ ତ ଯେନ୍ତା ଚାଲିଛେ ସେନ୍ତା ଚାଲବା ବ୍ଲଗ୍। ଆଉ ତ ଗାଇଜ୍ ୟାର୍, କମେଣ୍ଟ ଟିକେ କର, କମେଣ୍ଟ ଟିକେ କର। ସେ ହିସାବରେ ମୁଇଁ ବି ମୋର୍ ପ୍ଲାନ୍ ସେଟ୍ କରି କରି ଏଥିରେ ବି ଭିଡ଼ିଓ ଅପଲୋଡ଼ କର୍ମା। କାଏଁ କରି ଇ ଚ୍ୟାନେଲ୍ଟା ମୁଇଁ ବନ୍ଦ ନାଇଁ କରି, ଦୁଇଟା ଚ୍ୟାନେଲ୍ ଅଛେ, କାଏଁ କରି ଗୁଟେ ଚ୍ୟାନେଲ୍ ବନ୍ଦ କରବ, ଯେହେତୁ ଇ ଚ୍ୟାନେଲ୍ରେ ବି ସବସ୍କ୍ରାଇବର୍ ଗେନ୍ ହେଇଛେ। ତ ସେଥିର୍ ଲାଗି କାଣା କର୍ମା, ଆପଣମାନେ ଟିକେ କମେଣ୍ଟ କର, ସେ ହିସାବରେ ମୁଇଁ ବି ମାଇଣ୍ଡ ଲଗାଉଛେଁ, ସେ ହିସାବରେ ଏଥିରେ ବି ଭିଡ଼ିଓ ଆସବାଟା ଷ୍ଟାର୍ଟ କର୍ମା। ଦୁଇଟା ଚ୍ୟାନେଲ୍ ଚାଲଲେ ବହୁତ ମଜା ଲାଗ୍ବା, ବହୁତ ଏଣ୍ଟରଟେନିଂ ଲାଗ୍ବା। ତ ସେଥିର୍ ଲାଗି ଟିକେ କମେଣ୍ଟ ମାର, ମୁଇଁ ବି ଦେଖୁଛେଁ କାଣା ହେଇପାରବା ଏଥିରେ, ସେ ହିସାବରେ ଟିକେ ଷ୍ଟାଇଲ୍ ହିସାବରେ ବନାମା ଭିଡ଼ିଓ ଏଥିରେ ବି। ତ ଫ୍ରେଣ୍ଡସ୍ ୟାର୍, ଜାନଲ ତ ମୁଇଁ କେନ୍ ଇଣ୍ଟେନସନ୍ରେ ମୁଇଁ କହୁଥିଲି, ଇ ଭିଡ଼ିଓଟା ଯେନ୍ ଆଗେ କ୍ଲିପ୍ଟା ଦେଖଲ, ସେଥିରେ କେନ୍ ଇଣ୍ଟେନସନ୍ କହୁଛେ, ଯେନ୍ଟା କି ଲୋକାଲ୍ ଲାଙ୍ଗୁଏଜରେ ବ୍ଲଗ୍, ଯେନ୍ଟା କି ସବକେ ଭଲ୍ ଲାଗ୍ବା। ବହୁତ ବ୍ଲଗ୍ ଚ୍ୟାନେଲ୍ ଅଛେ, ମୁଇଁ ମାନୁଛେ ବହୁତ ବ୍ଲଗ୍ ଚ୍ୟାନେଲ୍ ଅଛେ, ବଟ୍ ଟିକେ ଆମେ ଅଲଗ୍ ଟାଇପ୍ର ସିନେମେଟିକ୍ ସଟ୍, ଯେନ୍ଟା କି କେନ୍ ସମ୍ବଲପୁରୀ ବ୍ଲଗର୍ ୟୁଜ୍ ନି କରବା। ମୁଇଁ ଖାସ୍ ଦେଖଲି ଯେ ସମ୍ବଲପୁରୀ ବ୍ଲଗର୍ ମାନେ ସିନେମାଟିକ୍ ସଟ୍ ଯେନ୍ଟା କି ୟୁଜ୍ ହେବାର୍ କଥା, ସେଟା ମାନେ ୟୁଜ୍ ନାଇଁ କରବାର୍। ବଟ୍ ଆମେ ଟିକେ ୟୁଜ୍ କର୍ମା, ଆଉ ଟିକେ ସିନେମାଟିକ୍ ସଟ୍ସ ଯେନ୍ଟା କି ସମ୍ବଲପୁରୀ ଏରିଆରେ ବହୁତ କମ୍ ଚଲୁଛେ, ବ୍ଲଗର୍ ମାନକର୍ ହିସାବରେ ବହୁତ କମ୍ ଚଲୁଛେ, ସେଟା ମାନେ ଇ ବ୍ଲଗ୍ ଚ୍ୟାନେଲ୍ରେ ଦେଖାବାକେ ଚେଷ୍ଟା କର୍ମି। ଆଉ ବ୍ଲଗ୍କେ ବହୁତ ଏଣ୍ଟରଟେନିଂ, ଯେନ୍ତା ହଉଛେ, ଯେତେ ପାରୁଛେ ସେତେ ଏଣ୍ଟରଟେନମେଣ୍ଟ କରବାକେ ମୁଇଁ ଚେଷ୍ଟା କର୍ମି। ତ let's ୟାର୍, ତମେ ଟିକେ କମେଣ୍ଟ କର ଇ ଭିଡ଼ିଓରେ କି ଯେ ହେନ୍ତା ସିନେମାଟିକ୍ ସଟ୍ସ ଯାହା ବି କିଛି ଆଉ ଲୋକାଲ୍ ଫୁଡ଼୍, ଲୋକାଲ୍ ଯାହା ବି ଆଏବା ବୋଇଲେ ତମକେ ଭଲ୍ ଲାଗ୍ବା କି ନି, କମେଣ୍ଟ କର। ଆଉ ସିନେମାଟିକ୍ ସଟ୍ସ ମାନେ ଆଏବା ବୋଇଲେ ବି ଭଲ୍ ଲାଗ୍ବା। ଟିକେ ଇନୋଭେଟିଭ୍ ଟାଇପ୍ର ବନାବା ବୋଇଲେ ବହୁତ ଭଲ୍ ଲାଗ୍ବା। ତମେ ମାନେ ଟିକେ କମେଣ୍ଟ କରିକି କହ ଯେ ସେ ଟପିକ୍ ବନାମା। ବାକି ମୁଇଁ ଭାବିଛେଁ ବନାବାର୍ ଲାଗି, କମେଣ୍ଟ କର ଯେ ଆଉ ଟିକେ ମୋଟିଭେସନ୍ ମିଲବା। ମୁଇଁ ତ ଭାବିଛେଁ ସବୁ ଜିନିଷ୍ ଟ୍ରାଏ କରି କରି, ଲୋକାଲ୍ ଫୁଡ଼୍ ଯେନ୍ଟା ହେଲା, ଲୋକାଲ୍ ଯାହା କିଛି ବି ଅଛେ ଲୋକାଲ୍ରେ, ସବୁକେ ଏକ୍ସପ୍ଲୋର୍ କରବାର୍ ଲାଗି ଚାହୁଁଛେଁ। ବାକି ତମେ କମେଣ୍ଟ କରବ ବୋଇଲେ ଆଉ ଟିକେ ମୋଟିଭେସନ୍ ମିଲବା, ଆଉ ଟିକେ ସଡନ୍ ଭିଡ଼ିଓ ଡେଲି ଆନବାକେ ଚେଷ୍ଟା କରିମି। ମୁଇଁ ଭାବୁଥିଲି ମୋର୍ ସେ ଚ୍ୟାନେଲ୍ରେ ଡେଲି ଭିଡ଼ିଓ ହଉଛେ, ସେ ଚ୍ୟାନେଲ୍ ଯେନ୍ ଦିନ ବ୍ରେକ୍ ହେବା, ବେଲେ ଯେନ୍ ଦିନ ଭିଡ଼ିଓ ଅପଲୋଡ଼ ନାଇଁ କରିପାରମି, ସେ ଦିନ ଟ୍ରାଏ କରମି ଯେ ଇ ଚ୍ୟାନେଲ୍ରେ ଭିଡ଼ିଓ ଆଏବା। ତ ସେ ଟାଇପ୍ର କରମି ଭାବୁଛେ। ବାକି ତମେ ଯଦି କମେଣ୍ଟ କରବ, ଲାଇକ୍, ଭିଡ଼ିଓକେ ଟିକେ ବୁଷ୍ଟ କରବାକେ ଚେଷ୍ଟା କରାବ ବୋଇଲେ ମୁଇଁ ଡେଲି ଭିଡ଼ିଓ ଇନେ ବି ଡାଲମି, ସେନେ ବି ଡାଲମି। ବଟ୍ ସେନେ କେନ୍ଟା ଗୁଟେ ତ ଟିକେ ଡିଲେ ହେବା, ବଟ୍ ଭିଡ଼ିଓ ଆଏବାରେ କମି ନି ହୁଏ। ବଟ୍ ଭିଡ଼ିଓ ପୁରା ଭରି ଭରି କରି ଆଏବା। ମୁଇଁ ଯେନ୍ ଆଡ଼ୁ ବି ସେଟା ଭିଡ଼ିଓ ଆନମି, ସେଟା ଆନମି। ବଟ୍ ଟିକେ କମେଣ୍ଟ କରି କରି କହ। ଆଉ ଗାଇଜ୍, ଆଜି ଭିଡ଼ିଓ ଏତ୍କି, ଗୁଟେ ଇନଫର୍ମେସନ୍ ଦେବାର ଥିଲା ଯେ ଇ ଚ୍ୟାନେଲ୍ ବନ୍ଦ ନାଇଁ ହୁଏ, ଇ ଚ୍ୟାନେଲ୍ ବି ରିଷ୍ଟାର୍ଟ ହେବା। ବଟ୍ ଟିକେ ରିସର୍ଚ୍ଚ ଚାଲିଛେ, ସେ ରିସର୍ଚ୍ଚ ମୁଇଁ କରି ସାରଲା ପରେ, ଯେହେତୁ ଗୁଟେ ଲୋକ୍ ଆଏ, ଦୁଇଟା ଚ୍ୟାନେଲ୍କେ କଣ୍ଟ୍ରୋଲ୍ କରବାଟା ଟିକେ ମୁସ୍କିଲ୍ ହେବା। ରିସର୍ଚ୍ଚ ଚାଲିଛେ ଇ ଚ୍ୟାନେଲ୍ ଉପରେ। ବାକି ଇ ଯେନ୍ କହିଲି cinematic short, local food, local area ଯେ ଏକ୍ସପ୍ଲୋର ଅଛେ, ସେଟା ଯଦି କଲି ବୋଲେ ଚାଲବା। ବଟ୍ ଟିକେ କମେଣ୍ଟ କର ଯେ ମୋକେ ଆଉ ଟିକେ ମୋଟିଭ୍ ମିଲବା। ତ ଗାଇଜ୍, ଆଜିର ଭିଡ଼ିଓ ଏତ୍କି ଥିଲା, ଆଉ ଗୁଟେ ଇନଫର୍ମେସନ୍ ଦେବାର ଥିଲା। ଆଜି ନାଇଁ କହେ ଯେ ଭିଡ଼ିଓକେ ଲାଇକ୍ କର, କମେଣ୍ଟ କର, ଏଇଟା ସେଟା, ବଟ୍ ଗୁଟେ ଜିନିଷ୍ କହେମି, ଖାଲି ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦିଅ, ହେତ୍କି ଖାଲି ସବସ୍କ୍ରାଇବ୍ ମାରି ଚାଲ। ଭିଡ଼ିଓ ଆଇବାରେ କମି ନି ହୁଏ, ପୁରା ଭିଡ଼ିଓ ବିନ୍ଦାସ ଆଇବା, ବହୁତ ମଜା ବି ଲାଗ୍ବା। ସିନେମାଟିକ୍ ସଟ୍ ମାନେ ଲୋକାଲ୍ ଫୁଡ୍, ଲୋକାଲ୍ ଏରିଆ ସବ୍ ଏକ୍ସପ୍ଲୋର୍ କର୍ମା, ବହୁତ ମଜା ଲାଗ୍ବା। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ମାର ଖାଲି।